ଯା, ତୋର ବୁଆକେ କହବୁ ଯା। କାଁ ବୋଇଲ? ନାଇଁ, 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 କିଛି ନା କହୁତେ। ଦେଖ, ମୋର୍ ବହେନର ବର୍ଥଡେ ଅଛେ ଆଜକା, ଆଉ ମତେ ବେଲବଡେ ପାର୍ଟିଥି ଯିବାର ଅଛେ। ତମକୁ ତ କେତେ ଦିନୁ କହିଲି ନା ଯେ ଚପଲ ସରେ ଆନି ଦବ ବୋଲିକିରି, କାଁ ନାଇଁ ଆନି ଦବାର କେଁ? ତୋର ବହେନର ବର୍ଥଡେ ପାର୍ଟି ଅଛେ ଯେ ମୋର୍ ସେଥି କାଁ ଲେନା ଦେନା କହ ତ? ଆଜି ତ ତମର ନାନୀ ବହେନର ଥିସି, ହେତ୍କି ବେଲେ କେନ୍ତା ତମେ ଆଘରୁ ବାହାରିକି ଯାଇଥିସ ନ? ଏସେଙ୍ଗା ମୋର୍ ବହେନର ବର୍ଥଡେ ପାର୍ଟି ଅଛେ ଯେ ଚପଲ ସରେ ଆନି ଦିଅ ବୋଲଛି ଯେ କେତେ ପଛକି ଘୁଚୁଛ। ଯେ ତୁଇ କେନ୍ ସୁନା ସୁବର୍ଣ୍ଣର ଚପଲ ପିନ୍ଧଛୁ କହ ତ? ମଙ୍ଗଳବାର ବଜାରରୁ ସାରେ ଘିନି ପକେଇଥିଲେ ନାଇଁ ହେଇଥିତା? କାଁ ବଏଲ? ମୁଇଁ ହେ ମଙ୍ଗଳବାର ବଜାରର ଚପଲ ପିନ୍ଧିକିରି ମୋର୍ ବହେନର ବର୍ଥଡେ ପାର୍ଟିକେ ଯିମି? ଏ ବୁଆ ଗୋ, ତୁଇ ବଜାରର ଚପଲ ନାଇଁ ପିନ୍ଧୁ? ଏଁ? ଦୁକାନରଟା ହେଲେ ଯେ ଚଲେ ତୋତେ। ଏ ଶୁନ୍ ତ, ଇ ଯେନ୍ କାନରଟା ଯେନ୍ ପିନ୍ଧିଛୁ, ଇଟା କାଣା ଅରୁନ୍ଧତୀ ଜୁଏଲର୍ନୁ ଘିନିଥିଲୁ ବାଲ୍? ହରେକ ମାଲ 15 ଟଙ୍କିଆଟା ପିନ୍ଧିଛେ, ସେଥି ପେରି ବୁଆ ଗୋ କେତେ ଡିଙ୍ଗ ଡିଙ୍ଗ ଦେଖଉଛେ। ତମେ ଯିବ କି ନାଇଁ କହ ତ? ଯିମି ଯେ। ଫେର୍ ଯେ କାଣା? ଜଲଦି ବାହାର ଆର୍ ଚାଲ ଯାଅ। ଆମର୍ ଲାଗି ଭଲ୍ ଚପଲ ଘିନିକି ଆନବ। ଆଉ ଶୁନ, ସେ ନିନି ଛୁଆର ଆମର ଭାତ ଖୁଆ ବି ଅଛେ, ତାର କାର୍ଡ ବି ବାଣ୍ଟିକି ଆନବ। ଯା, ଆନି ଦେବୁ ଯା। ଆନି ଦଉଛେଁ। ଭଲ୍ ଚପଲ ଘିନିକି ଆନବ, ସେ ଷ୍ଟୋର କରିଥ। ହଁ, ଆଉ ତୋର ଭାଇ ବହେନର ବି ଭାତ ଖୁଆ କାର୍ଡ ଅଛେ ବେଲେ ବି ଆନ, ହେଟା ବି ବାଣ୍ଟି କରି ଆନବି। ମନୁଷ୍ କେ ପାରି ନା ହେଲା ରେ ବା, ଟିକେ ଟାଇମ୍ ପାଇଲେ ଖାଲି ଶୁଇଲେ। ଏ ଉଠ, ନାଇଁ ଯାଅ ନେ। ହାଁ? ନାଇଁ ଯାଅ କେ ଚପଲ ଘିନି? ଯିମି, ଘିନି ଯିମି। ଆରେ ନିଅ କାର୍ଡ। ଆଉ ଜଲଦି ଯାଅ, ଆମର ଯେତେ ବି ରିଲେଟିଭ ଅଛନ୍, ସବକୁ କାର୍ଡ ବାଣ୍ଟି କରି ଆଇବ। ଠିକ୍ ଅଛେ। ଆଉ ଶୁନ, ଭଲ୍ ଚପଲ ଘିନିକି ଆନବ, ମୋର୍ ସାଇଜ୍ ଟା ପୁରା। ବୋଇଲେ ଗୁଟେ କାମ କର ତ, ଏ ତୋର ଗୋଡ଼ କାଟି କରି ଦେ, ହେଲା, ହେ ସାଇଜ୍ ଛିମଲେ ଦେଖମି ଚପଲ ଯେନ୍ଟା ଫିଟ୍ ହେବା ନେ କାଏଁଟା ଦେଖି ଆଏ। ହଁ, ତମେ ଯେନ୍ତା କର, ମାନେ, ତମେ ମୋର୍ ଲାଗି ଭଲ୍ ଚପଲ ଘିନିକି ଆନବ ତ, ମତେ ବର୍ଥଡେ ପାର୍ଟି ଯିବାର ଅଛେ। ଠିକ୍ ଅଛେ, ତୁଇ ଘରକେ ଯା, ମୁଇଁ ଯାଉଛେଁ, ହେଲା? ହଁ, ଜଲଦି ଆଇବ। ହଁ। ଭୋଲା ଭାଲା ଚେହେରା ଥି ଫସି ଗଲି। କାଣା କାଣା ଖାଇଲୁ? ଦାଏଲ୍, ଭାତ୍, ପାପଡ଼, ମଟନ୍ ଟିକେ, ଆର୍ ସେ କର୍ଲା ଭଜା, ଆର୍ ଗଲା ଇଏ, ଆର୍ ପନିର୍ ଟିକେ, ଆର୍ ସେ ମସଲା ପାପଡ଼ ଦୁଇଟା। ଆଉ କିଛି ନାଇଁ, ଏତ୍କି? ଏତ୍କି। 450। ହାଁ? 450। 450? ହଁ। ଶୁନ ତ ଦାଦା। ହଁ। 450 ନାଇଁ ନା। ଟିକେ କମ୍ ଅଛେ ଦାଦା ମୋର୍ନୁ। କାର୍ଡ ଫାର୍ଡ ରଖିଛୁ? କାର୍ଡ? ହଁ। ଅଛେ ଦାଦା, କାର୍ଡ ଅଛେ। ଏ କାର୍ଡ ପଇସା ରଖିଛୁ? ହଁ, ଠିକ୍ ଅଛେ, ରଖ। ଧର। କାର୍ଡ ଗୁଟେ ଧର। ଇଟା କାଁ ଭାତ ଖୁଆ କାର୍ଡ ଦଉଛୁ ମତେ? ହେଁ? ତୋର ATM card ନାଇଁ ନ? ହେଁ? ATM card ବୋ? ATM ଫେଟିଏମ୍। ପଇସା ବି ନାଇଁ ନ, ତୋର ATM card ବି ନାଇଁ ନ, ଖାଇଦେଲୁ ପୋଲୋ ପୋଲୋ। ହେଁ? ଆଉ ଇଟା କାଁ କରମି କାର୍ଡ ତୋର? ଭାତ ଖୁଆ କାର୍ଡ କାଁ କରମି ଇଟା? କାର୍ଡ ମାଗଲ କାଏଁ ଯେ, ତ କାର୍ଡ ତ ଦେଲି, ଫିର୍ ଆର୍ କାଣା ଦେମି ତମକୁ? ତୋତେ ATM card କହିଲି ମୁଇଁ। ATM card ବେଲେ ମୋର୍ ଘରେ ଥିବା ଆଜ୍ଞା। ବାହାରକେ ଆଉଛୁ ବୁଲି ଆର୍ ଘରେ ରଖୁଛୁ ATM card, ଆର୍ ଖାଇ ଦଉଛୁ ଢାବାନୁ ଖାଲି। ଯେ ନା, ଏଠି କାମ ଚଲେଇ ଦିଅ। ବେଲେ ଏଠି କେନ୍ତା କାମ ଚଲବା ବତା ମତେ? ଶୁନ, ତୁମର କେତେ ଟଙ୍କା ଖାଇଲି? 450। 450? ହଁ। ଭାତ ପିଲଟେ ଦେଲ, ହଁ। ଶିକାର ସୁକରି କରି ଦେଲ, ହଁ। ହେଲା। ଇଟା ମୋର୍ ଛୁଆର ଏକ୍ସଟ୍ରା କାର୍ଡ ହେ। ତୁମେ, ତୁମର କନିଆ, ତୁମର ଦୁଇଟା ଛୁଆ, ସବୁ ଘର କୁଟୁମ ଯିବ ମୋର୍ ଛୁଆର ଏକ୍ସଟ୍ରାକେ, ଆର୍ ଯାହା ପେଟ ଭର ଖାଇବା ହେଲା। କାଁ କହିଲୁ ଶଲା? ଠିକ୍ ଅଛି, ଯାଉଛେଁ। ଆରାମ ସେ ଖାଇ ଖୁଆ କରି ଆବ। ନେକ୍ସଟ ଟାଇମ୍ ଆର୍ ନାଇଁ ଆବୁ, ଯା। କାହିଁ ବାହାରଲୁ ଦାଦା? ଆଁ? କାହିଁ ବାହାରଲୁ? କାହିଁ ନାଇଁ, ଘରକେ ଟିକେ ଯାଉଛେଁ। ଯାଇଥିଲି ତ ଦୁକାନ ଆଡ଼େ। କେତେ ଟଙ୍କା ଦେଲୁ ଇଟା? ଆଁ? ଇଟା? ଇଟା ରହସ୍ୟ ଆଏ, ବୁଝଲୁ? କାଏଁ ରହସ୍ୟ ବୋ? ତୁଇ କିଛି ନାଇଁ ଜାନୁ। ଶୁନିଆ। ଚପଲ ଘିନି ଯାଇଥିଲି ତୋର ବହୁତଟା। ହଁ, ହଁ, ହଁ। କେତେବେଲେ ଘିନି ଗଲି ନାଇଁ କେଁ? ହଁ। ଦେଖେଇଦେଲା। ହଁ। 800 ଟଙ୍କା ବଏଲା। 800 ବଏଲା? 800 ବଏଲା। ବେଲେ ନାଇଁ କେଁ, ଫେରି ଦେଲି ଯେତେବେଲେ ପଏସା ନାଇଁ କେଁ, ଇ ଗୁଟକ ଫେରି ଦେଇଦେଲା, ବୁଝଲୁ? ବେଲେ ଚୁନା ମାରି କରି ଆଇଲି କିନି, କାହାକେ ନା କହେବୁ, ବୁଝଲୁ? ଇଟା ଯେବେ ତୋର ଘିନବାର ହେବା ନାଇଁ କେଁ ଚପଲ, ମତେ କହେବୁ ନ। ଖତରା ଘିନି ଯିବୁ ଚପଲ। ଇନ୍ତା କେହନି ପଞ୍ଚାୟତ କି କେହନି ଜିଲ୍ଲା ନୁ ଇନ୍ତା ଚପଲ ତାର ମାନେ ଘିନି ନାଇଁ ପାରନ୍, ବୁଝଲୁ କି ନି? ତୁଇ ଯେନ୍ତା ଘିନିଛୁ। ହଁ, ହଁ, ହଁ। ଏକ ନମ୍ବର ଘିନିଛୁ ବୋ। ବଢ଼ିଆ ଘିନିଛେ ନା? ଯେଭେ ମୋର୍ ଚପଲ ଦରକାର ପଡ଼ବା ନାଇଁ କେଁ, ନେକ୍ସଟ ଟାଇମ୍, ହଁ, ତତେ ଡାକମି ବୋ। ଠିକ୍ ଅଛେ, ମତେ ଡାକବୁ ନ। ଘିନି ଯିମା। 10,000 ଟଙ୍କିଆ ଚପଲ ବି ନାଇଁ କେଁ? ହଁ। ଦୁଇଟା ଆନି ଆମା। ତୋର୍ ସାଙ୍ଗେ ଗଲେ ପୁଷାବା ବୋ। ଠିକ୍ ଅଛେ। ଲେକିନ୍ ଇ ରହସ୍ୟ କାହାକେ ନା କହେବୁ। କାହାକେ ନା କହେବୁ। ହେଲା? ହଁ, ଠିକ୍ ଅଛେ। ଠିକ୍ ଅଛେ ଦାଦା, ଭେଟ୍ ପଡ଼ମା। ହଁ, ହଁ। ହଁ। ଏ ଲିମା! ଲିମା! ଦେଖିଆ ରେ, ଦେଖିଆ, ଚପଲ ଦେଖିଆ। ଆନିଛେ। ବୁଝଲୁ କି ନି? କାଁ ହେଲା? ଆଇଜ୍ ଦୁକାନ ବାଲାକେ ପୁରା ଠକି ଦେଇଛେ। ଇବା ତମେ ଦୁକାନ ବାଲାକେ ଫେର୍ କାଁ ଠକି ଦେଇଛ? ସଭେ ମତେ ବେଡ଼ା ବୋଲସନ୍, ଲେକିନ୍ ଆଜ୍ ପୁରା ଦୁକାନ ବାଲାକେ ବେଡ଼ା ବନେଇ ଦେଇଛେ। କେନ୍ତା ତମେ ବେଡ଼ା ବନାଲ ସେଟାକେ? କେନ୍ତା ବେଡ଼ା ବନାଲି? ଇ ଚପଲ ଦେଖ, ପସନ୍ଦ ଆଇଲା କି ନି? ଭଲ୍ ଲାଗୁଛେ ଗୋ। ଇ ଚପଲର ଦାମ ହଉଛେ 800 ଟଙ୍କା। ଓହୋ। ବୁଝଲୁ, ଯେନ୍ତା 800 ଟଙ୍କା ବଏଲା ନି କେଁ, ଦୁଇ ସାର୍ ଆନି ଆଇଲି। ବେଲେ ଆଉ ସାରେ କାଇଁ ଗଲା ସେ? ଆରେ। ଏଟା ସାରେ ଚପଲ ଏ ଗୋ। ଇଟା ତ ଦୁକାନ ବାଲାକେ ମୁଇଁ ଭକୁଆ ବନେଇଦେଲି। ସୁନିଆ, ଆ ଦେଖ, ଇଟା କେତେ? ଇଟା 800 ଟଙ୍କା, ଇଟା 800 ଟଙ୍କା। ଦୁଇଟା ମିଶିକରି କେତେ ହେଲା? 1600। ହେ ଭଗବାନ, ତମେ କେତେଟା ଚପଲ ପିନ୍ଧଛ କହ ତ? ଆଁ? ତମେ କେତେଟା ଚପଲ ପିନ୍ଧଛ କହ? ଦୁଇଟା। ଦୁଇଟା ବେଲେ ଇଟା କେତେଟା ଚପଲ ଏ? ଦୁଇଟା। ଇଟା ସାରେ ଚପଲ ଏ ଗୋ ମୁରୁ। କେନ୍ ଆଡ଼େ ଇଟା ସାରେ? ଏ ଶୁନ ତ, ଯେତେବେଲେ ଦୁକାନ ବାଲା ଦେଖାଲା ଇଟା ନେ କେଁ 800 ଟଙ୍କା ବଏଲା, ବେଲେ ମୁଇଁ ଠିକ୍ ଅଛେ ଦେଇଦିଅ ବଏଲି, ବେଲେ ନେ କେଁ ଫେର୍ ଇ ଚପଲ ବି 800 ହେଇଥିବା କି ନି? ବେଲେ ଇଟା ବି ତ ଦେଲା ଆର୍ ଧରେଇ ଦେଲି 800 ଆର୍ ଆଇଛେ ମୁଇଁ। ଏ ବୋ, ଦୁକାନ ବାଲା ମାନେ ଗୁଟେ ଦେଖାସନ୍, ସଭେ ଗୁଟେ ଦେଖାସନ୍, ଆର୍ ଦେଲା ବେଲେ ଦୁଇଟା ଦେସନ୍, କାଏଁ କି ଆମେ ଦୁଇଟା ଚପଲ ପିନ୍ଧସୁଁ, ଇଟାକେ ସାରେ ଚପଲ କହେସନ୍। ବେଲେ ଗୁଟେ ଚପଲ ଆନଲେ ଆର୍ ଗୁଟେ ସେଥି ଫିରି ଆସି? ହଁ। ବେଲେ ଶୁନ ତ। ହଁ। ତୁମେ ତ ଦୁଇଟା ବହେନ। ହଁ। ହେଲା। ତୁଇ ମୋର୍ ନିକେ ଆଇଲୁ ଆର୍ ତୋର୍ ବହେନ କେନ୍ତା ନାଇଁ ଆଇଲା ସିନେ? ହେ ଭଗବାନ।